ତ hey friend, welcome back to our channel. ଆଜି ଆମେ ବାହାରିଛୁଁ ହରିଶଙ୍କର, କିନ୍ତୁ ଇ ରାସ୍ତାରେ ଆମେ ତିନିଟା ଜାଗା ବୁଲି ପଲେଇ ଯାଇଛୁଁ। ତ ଗୁଟେ ପରେ ଗୁଟେ ସିରିଜ୍ ଅଛେ, ତ ଗୁଟା ଭିଡ଼ିଓ ପୁରା ଦେଖବ। This is intro. We're igniting, setting fire to it all. You know these flames ain't going out. This building is crumbling to the ground. Don't think that we can stop it now. 'Cause baby, our love is gonna burn it down. You know these flames ain't going out. This building is crumbling to the ground. Don't think I wanna stop it now. Baby, our love is gonna burn it down. Burn it down. ରାତି ଆମେ ଯିବାର୍କେ ପ୍ଲାନ୍ କରିଥିଲୁ 3 ବଜେ, କିନ୍ତୁ 3:30 ହେଇଗଲା। ପିଲାମାନେ ବହୁତ ଅଧିକା ଏକ୍ସାଇଟେଡ୍ ଥିଲେ, ସେଥିର୍ଲାଗି ଟିକେ ଜଲ୍ଦି ଉଠି ଯାଇଥିଲେ, ବାକି ତଥାପି ଲେଟ୍ ହେଇଗଲା। ଆମେ ବାହାରିଛୁଁ ବିଜେପୁର ଏକ୍ଜାକ୍ଟଲି ଟାଉନରୁ ସିଧା ହରିଶଙ୍କରକେ ଡାଇରେକ୍ଟ। ଆଉ ଏଇଟା ଅଛି ଅତି କମ୍ରେ 93 କିଲୋମିଟର। ତ ରାସ୍ତାଟା ପୁରା କ୍ଲିୟର ଆଉ କ୍ଲାଉଡି ଥିଲା, ଜବରଦସ୍ତ ଲାଗୁଥିଲା। ପୁରା ଚାରି ଏନଭାୟରମେଣ୍ଟରେ ବର୍ଷା ବହୁତ ଅଧିକା ହେଇଥିଲା ଆଉ କୁଲ୍, ସୁପର କୁଲ୍ ଲାଗୁଥିଲା। The trip was like super amazing. Lockdown ସରବାର୍କେ ଯାଉଛେ, ତଥାପି ରାସ୍ତାଟା ବିଲକୁଲ ସୁନସାନ ଥିଲା, କେହି ବି ନଥାଇ ରାସ୍ତାରେ, ହାର୍ଡଲି କିଛି କିଛିଟା ଗାଡ଼ିମାନେ ଯାଉଥିଲା। ଆମର୍ ପ୍ଲାନ୍ରେ ଛୋଟିଆ ଟ୍ୱିଷ୍ଟ ଆସିଯାଇଥିଲା ପଛେକା, ଯେନ୍ଟାକି ଟିକେ ଗଲା ପରେ ଜାନବ। ଯଦି ଇ ବେଲା ବୋଲି ହରିଶଙ୍କର ଯିବାର ପ୍ଲାନ୍ କରିଛନ୍ ତ ପୁରା ଭିଡ଼ିଓ ଜରୁର ଦେଖିବେ। ଯେନ୍ତା ଯେନ୍ତା ତମର୍ ଗାଡ଼ିମାନେ ଆଗକେ ବଢ଼ି ଚାଲବା, ସେନ୍ତା ହିସାବେ ତୁମେ ପାହାଡ଼ର ଚାରିଆଡ଼ରେ ଘେରି ହେବାର ଷ୍ଟାର୍ଟ କରିଯିବ ଆଉ କ୍ଲାଉଡ୍ସ ମାନେ ତୁମର୍ ଚାରିଆଡ଼େ ଘେରି ରହିଥିବେ। ମୁଇଁ ଭାବୁଥିଲି ମୁଇଁ ଏକଲା ସୁଟିଂ କରୁଛେଁ ବୋଲି, କିନ୍ତୁ ସବୁ ପିଲା same, we all are same. ଇନୁ ହରିଶଙ୍କର ରହେଲା ଲାଷ୍ଟ 29 କିଲୋମିଟର। ଆଉ ରାସ୍ତାର ପୁରା ଏନ୍ଜୟ କର ନେଚୁରାଲ ଏନଭାୟରମେଣ୍ଟକେ। ପାହାଡ଼ ପର୍ବତ ଚାରିଆଡ଼େ ବାଦଲ ମାନେ ପୁରା ତଲକେ ତଲକେ ଆସିଯାଇଛେ। ତ ଭଲ୍ କରି ରାସ୍ତାକେ ଟିକେ ଅନୁମାନ କରି କରି ଟିକେ ଧୀରେ ଧୀରେ ଇହାଦେ ସବୁ କ୍ଲିୟର କ୍ଲିୟର ଦେଖବ, ଓକେ। ଇ ଜାଗାରେ ଛୋଟିଆ ଟର୍ଣ୍ଣିଂଟେ ଏବେ ଆଗେ ଆସ୍ବା, ଯେନ କି ରାଇଟ୍ ସାଇଡ଼୍ରେ ପୁଲିସ୍ ଷ୍ଟେସନ୍ ଅଛେ, ଆଉ ଆମେ ସିଧା ପଲଉଥିଲୁ। ଇ ଜାଗାଟା ହଉଛେ ବୋଡେନ୍ ଷ୍ଟେସନ୍। ଇନ ରାଇଟ୍ ସାଇଡ଼୍ରେ ଏକ୍ଜାକ୍ଟଲି ବୋଡେନ୍ ଲେଖା ହେଇଥିବା, ବୋଡେନ୍, I think Boden. ତ ପଦମପୁର ସାଇଡ଼୍ରୁ ଆସ୍ଲା ବେଲେ ଏଇଟା ପଡ଼ବା ରାଇଟ୍ ସାଇଡ଼୍ରେ, ତ ରାଇଟ୍ ସାଇଡ଼୍ ଆଡ଼କେ ହିଁ ପଲାବେ, ସିଧା ପଲାବେ ନା। ତ ରାସ୍ତାକେ ଭଲ୍ କରି ଲୋକ୍ ଗଲେ ଜାନିପାରବେ ବୋଲି ସେଥିର୍ଲାଗି ପୁରା ଗୁଟା ରାସ୍ତାକେ ବନେଇ ଦେଇଛନ୍ ଭଲ୍ ହିସାବେ। ତ ଅତି କମ୍ରେ 9-10 ମିନିଟ୍ ଷ୍ଟାର୍ଟିଂ ପଏଣ୍ଟରୁ ଅଛେ। ରାସ୍ତାକେ କ୍ଲିୟରଲି ଜାନବାର୍ ଲାଗି ଆଉ କେନ୍ ସାଇଡ଼୍ରୁ ଯାଉଛେ, ଆଗକେ ଆଉ 4-5 ମିନିଟ୍ ଦେଖୁନ୍ ଟୋଟାଲ୍, ନାଇଁ ହେଲେ ଆଗକେ ସ୍କିପ୍ କରି ଦେଖୁନ୍। ସୁନସାନ କ୍ଲିୟର ରାସ୍ତାରେ ଯେ ଯାଇଛେ, ବହୁତ ବଢ଼ିଆ ଟ୍ରାଭେଲିଂ କରିଛେ ଗାଡ଼ିରେ, ସେ ହିଁ ଏକଲା ବୁଝି ପାରବା। ତ ଫାଇନାଲି ଆମେ ସୋର୍ କଲୁ ଯେ ଆମେ ଗୁଟେ କ୍ୟାମେରାଟେ ଆନିଛୁ ବୋଲି। So we stopped here. ଓ ଭାଇ, ଭେଲ୍ ତୁମେ ଏନ୍ତା ସିନ୍ ଦେଖବାରେ ପାଇବ। ଏତେ ନ୍ୟାଚୁରାଲ ଆଉ ସିନ୍ ସିନେରୀ ଭରି ରହିଛେ। ପ୍ରତ୍ୟେକ ସିନ୍ ଗୋଟେ ଗୋଟେ ପିକ୍ଚର ଆଉ ଭିଡ଼ିଓ ହେବା, ପ୍ରତ୍ୟେକ ସିନ୍। ଫେର୍ ଘେ ଫଟୋସୁଟ୍ ଲାଗି ପିଲାମାନେ ଅଟକି ଯାଇଛନ୍ ଏ ଜାଗାରେ। ବହୁତ ବଢ଼ିଆ ଲୋକେସନ୍, ଅଲମୋଷ୍ଟ ଆମେ ପହଞ୍ଚିବାରକେ ପହଞ୍ଚିଲୁ। ଜବରଦସ୍ତ ପିଲାମାନେ ସୁଟିଂ କରବା। ହଁ। ଆଉ ବହୁତ ପାଖେ ଅଛେ, 3-4 କିଲୋମିଟର ଅଛେ। ଏଇ ବାବୁକେ ଦେଖ। ଚଷମା ଦେଖିରି ପାଗଲ ପୁରା। Here is another YouTuber. Here is our photographer. ଇ ବିଚରା କୁକୁର ବି ଇନ ଫଟୋ ହେମି ବୋଲୁଛେ ବୋଇ ଲାଗୁଛେ, କିଏ କହିନ? ହେ, ହେବୁଆ, ଆ, ଆ। ତ ଫାଇନାଲି ଆମର୍ ଗାଡ଼ିଟା ହରିଶଙ୍କରକେ ପହଞ୍ଚିଗଲା। ଗେଟ୍‌ର ଷ୍ଟାର୍ଟିଂରେ ପସୁନ୍ ପସୁନ୍ ଭିତରକେ ମାକଡ଼ ମାନେ ତୁମକୁ ୱେଲକମ୍ କରବେ। ତ କିଛି ବି ଡରବା ନାଇନ, ବହୁତ ଇନୋସେଣ୍ଟ ମାକଡ଼ ମାନେ ହନ୍। ମାକଡ଼ ମାନେ ଇନ ବସିଛନ୍, ତାର୍ ପୋ ମାନକୁ, ତାର୍ ଝି ମାନକୁ, କାଣା ମାନେ ପୁରା କ୍ୟୁଟ୍ କ୍ୟୁଟ୍ ସୁଇଟ୍ ସୁଇଟ୍ ଟା ମାନେ ବସିଛନ୍। ଦେଖ, ଲକଡାଉନରେ ଯେତେବେଲେ ଆମେ ଘର୍ ମାନକୁ ରହୁଛୁଁ, ଇ ବିଚରେ ଦର୍ଶକ ମାନେ ନାଇଁ ହେବାର୍ ଲାଗି ମୋଷ୍ଟ ଟାଇମ୍ ମତେ ଲାଗୁଛେ ଭୁକେ ରହୁଥିବେ। ଏବେ କେତେ ଇନୋସେଣ୍ଟ କ୍ୟୁଟ୍ ମାକଡ଼କେ ଦେଖ, କେତେ ଇନୋସେଣ୍ଟ। ଏ ବିଚରା ଏ ଡରେ ଉପରକେ ପଲେଇଗଲା ମତେ ଦେଖିକରି। କାଣା କରୁଛନ୍ ବୋଲଥିବେ। ଦେଖ, କେତେ କ୍ୟୁଟ୍ ଟା ଦେଖ ବୋ। ତ ଇ ଜାଗାରେ ମାକଡ଼ ମାନଙ୍କର ଆମେ ଦର୍ଶନ କଲୁ, ବାଟେ ପୁରା ୱେଲକମ୍ ଗେଟ୍‌ରେ। ଦେନ୍ ଆମେ ଭାବଲୁ, ଇ ଜାଗାରେ ଅଧିକା ଟାଇମ୍ ଅଟକିବାର ଅପେକ୍ଷା ଭିତରକେ ଯିବାଟା ଠିକ୍ ହେ। ବଟ୍ ମନ୍ଦିରକେ ଯିବାର୍ ଲାଗି ଟୁଇଷ୍ଟ ଗୁଟେ ଅଛେ, ଆଗକେ ଗଲେ ଜନା ପଡ଼ବା ସେଟା। ତ ଫାଇନାଲି ଆମର୍ ସାଙ୍ଗେ ଗୁଟେ ମଜାକ୍ ହେଇଗଲା। ଭାବୁଥିଲୁ ମନ୍ଦିରଟା ଓପନ୍ ଥିବା ବୋଲି, ଫାଇନାଲି ଆସିକରି ଜାନଲୁ ଯେ ମନ୍ଦିରଟା ଓପନ୍ ନାଇନ। ଇନ କିଏ କାହାର୍ ସାଙ୍ଗେ ଝଗଡ଼ା ହେଇଛନ୍ ଯେ ସେଥିର୍ଲାଗି ଏବେ ସଟ୍ଡାଉନ୍ ପଡ଼ିଯାଇଛେ ଏଇ ଜାଗାଟା। ଲକଡାଉନ୍‌ଟା ଖୁଲବାରେ ଯାଉଛେ, କିନ୍ତୁ ସଟ୍ଡାଉନ୍ ପଡ଼ିଛେ ଏଇ ମନ୍ଦିରରେ, ଏନ୍ତା କହେଲେ। କିନ୍ତୁ ସାଇଡ଼୍‌ରୁ ଗୋଟେ ରାସ୍ତାଟେ ବି ଦେଲେ, ସେ ସାଇଡ଼୍‌ରୁ ଯାଅ ବୋଲି। ପୁଲିସ୍ ମାନେ ଘଣ୍ଟେ 2 ଘଣ୍ଟା ପରେ ଆସବେ ବୋଇଲେ, ଏନ୍ତା କିଛି କହିକରି ଡରାଲେ। ଆଉ ଦେଖବାରେ ଗଲେ ଆମେ ତ 2 ଘଣ୍ଟା 2.5 ଘଣ୍ଟା ଭିତରେ ରହିଗଲୁ, କେଭେ ପୁଲିସ୍ ନାଇଁ ଆଇଲେ, ବରଂ ଦର୍ଶକମାନେ ଭିତରେ ଗୋଟେ ପରେ ଗୋଟେ ପଶି ଚାଲିଲେ। ତ ଆମେ ଅଧିକାରୁ ଅଧିକା ଟିକେ ଟାଇମ୍ ସ୍ପେଣ୍ଡ କରିଦେଲୁ। ଯାହାକେ ଦେଖ ସୁଟିଂ ଲାଗିଛନ୍ ଯେ ରେ, ସମସ୍ତେ କ୍ୟାମେରା ଗୁଟେ ଗୁଟେ ଧରି ଚାଲିଛନ୍, ନିଜର୍ ନିଜର୍ ସୁଟିଂ ଚାଲିଛେ। ତ ମୋର୍ ସଜେସନ୍ ଇଟା ଏ ଯେ ଏବେ ଲକଡାଉନ୍ ଥିବାର୍ ଯାକ୍ ଅତି କମ୍‌ରେ ଏ ଜାଗାକେ ନାଇଁ ଆସ୍ବ, ନାଇଁ ହେଲେ ତମକୁ ବାଟୁ ବାଟୁ ହିଁ ଖେଦି ଦେବେ। ଆମେ ବହୁତ ରିକ୍ୱେଷ୍ଟ କଲା ପରେ ଭିତରକେ ଯାଇ ଦେଇଥିଲେ, ନାଇଁ ହେଲେ ଭିତରକେ ଯାଇ ନାଇଁ ଦିଅନ୍। ଦେଖ, ପୁରାପୁରି ସୁନସାନ ଅଛେ, କେହି ଗୁଟେ ବି ନାଇନ, ଏକ୍ସେପ୍ଟ ଗୁଡ଼ାଦୁ କୁକୁରକେ ଛାଡ଼ିକରି ଓ ମାକଡ଼ମାନଙ୍କୁ ଛାଡ଼ିକରି। ତ ଭିଡ଼ିଓକେ ପୁରା ହିସାବେ ହରିଶଙ୍କରର ଏନ୍ଜୟ କର, ତ କମ୍ପ୍ଲିଟ୍ ଭିଡ଼ିଓ ପୁରା ଦେଖ। ଥାବେ ଟିଆଡ଼। ପୁରା ଭିତରେ ରେ। ଇମାନଙ୍କର ପୋଜ୍ ହେବାର୍, ଫଟୋ ହେବାର୍ ଦେଖିକରି ମୁଇଁ ସହି ନାଇଁ ପାରଲି। ଆଉ ଫାଇନାଲି ମୁଇଁ ମୋର୍ ଟ୍ରାଇପଡ୍ ରଖିକରି ଫୋନ୍ ସାଙ୍ଗେ ଯାଇକରି ମୁଇଁ ବିଲ ଟିକେ ଆଗଲି ଆଡ଼ୁ କିନ୍ଦ୍ରି ଆସଲି। ତ ଇ ପେନ୍ଧାଟା କେନୁ ଆସୁଛେ ଉପର୍ ଜାଗାରୁ, କେତେ ଦୂର୍ ଅଛେ, କିଛି ମୁଇଁ ନାଇଁ ଜାନି, ନା ହିଁ ମୋର୍ ଆଇଡ଼ିଆ ଅଛେ, ନା ହିଁ ମୋର୍ ସାଙ୍ଗମାନଙ୍କର ବି ଆଇଡ଼ିଆ ଅଛେ ଆଉ। ଇ ଜାଗାରେ ଆଉ ଟିକେ ଆମେ ଅଧିକା ଉପରକେ ଚଢ଼ଲୁ ପାଉଚ୍ର ମାଧ୍ୟମରେ, ଆଉ ଟିକେ ବନେ ଟିକେ ଅଧିକା ଉପରେ ଗଲୁ, ଆଉ ଦେଖଲୁ କିଛି ବି ଅଧିକା କିଛି ଏନ୍ତା ନାଇଁ ଲାଗଲା, ତ ପୁଣି ଫେରି ଆସଲୁ ପଛକେ ଗାଧବାର୍ ଲାଗି। ତ ଇ ଜାଗାରେ ଆମେ ଫାଇନାଲି ଗଧା ପଧା ସବୁ, ଖାନା ପିନା ସବୁ କିଛି ସାରିକରି ସରି, ଖାନା ପିନା ଏ ଜାଗାରେ ତ ନାଇଁ ମିଲେ, ଏବେ ସବୁ କିଛି କ୍ଲୋଜ୍ ଅଛି। ତ ଖାନା ପିନା ଆପଣଙ୍କୁ ସବୁ କିଛି ଧରି କରି ଆଇବାର ପଡ଼ବା, ନାହେଲେ ଭୁକେ ରହିଯିବେ। ସବୁ କିଛି ଲକଡାଉନ୍ ସଟଡାଉନ୍ ଇ ଜାଗାରେ କ୍ଲୋଜ୍ ଅଛି। ତ ଆମେ ନେକ୍ସଟ ବାହାରଲୁ ଜଲ ମହାଦେବ, ଆଉ ଗୁଟେ ଏ ପାଖେ ଜାଗାଟେ ଅଛି ଯେନ ଆମେ ପଚରିଥିଲୁ ଆଖେ ପାଖେ। ତ ସେନ୍‌କେ ଆମେ ନେକ୍ସଟ ବାହାରଲୁ ଯିବାର୍‌କେ। ତ ଏ ଜାଗାରେ ଏଟା କମ୍ପ୍ଲିଟ୍ ହେଲା ଏବେ।